ଆଜି ମୁଇଁ ଆପଣମାନଙ୍କୁ ଆଜି ଗୋଟେ ପଣସର ଗୋଟେ ନୂଆ ଆଇଟମ୍ଟେ ବନାମି, ଯେନ୍ଟା କି ମୁଇଁ ନାଇଁ ବନାଏ, ମୋର୍ ଘରେ ଯେ କାମ କରୁଛେ ନା, ସେ ବନାବା। ଆଉ ସବୁଦିନ ତ ମୁଇଁ ବ୍ଲଗ୍ରେ ଗୁଟେ ଗୁଟେ ନୂଆ ଆଇଟମ୍ ନାଇଁ ବନେଇ ପାରେ, କାରଣ 365 ଦିନ ଯଦି ମୁଇଁ ନୂଆ ଗୁଟେ ଗୁଟେ ଆଇଟମ୍ ସବୁଦିନ ତ ମୋର୍ ଏତେ ଜଣା ବି ନାଇଁନ। କେନ୍ ଦିନ ଯେହେତୁ ମୁଇଁ ବମ୍ବେରେ ରହୁଛେଁ, ତାହେଲେ ବହୁତ ସାରା, କେନ୍ ଦିନ ମରାଠୀ ସାଙ୍ଗମାନେ ମିଳି ଯାଏସନ୍, କେନ୍ ଦିନ ଗୁଜରାଟୀ ସାଙ୍ଗମାନେ, କେନ୍ ଦିନ ମାରୱାଡ଼ି ସାଙ୍ଗମାନେ, ତ ସେମାନେ ଗୁଟେ ଗୁଟେ ଆଇଟମ୍ ବତାସନ୍ ଏକା। ଲେଡ଼ିଜ୍ ମାନେ ବସଲେ ଆଇଟମ୍ ମାନଙ୍କର ବିଷୟରେ ଡିସ୍କସନ୍ ହେସି ଏକା। ତ କେନ୍ଟା ଗୁଟେ ଯଦି ନୂଆ ଆଇଟମ୍ଟେ ମୁଇଁ ଜାନଲି, ତ ମୁଇଁ ଆପଣମାନଙ୍କୁ ବତେଇ ପାରମି। ତ ଆଜି ଆଇଟମ୍ଟା ମୋର୍, ମୁଇଁ କାଲି ପଣସ ଧରିକିରି ଆସିଥିଲି। ତ ମୋର୍ ଘରେ ଯେ କାମ କରସି, ସେ ବୋଇଲା କି "ଭାବି, ଇ କୁକର୍ଟା କାଇଁ ଏତେ ଚିପଚିପା ଲାଗୁଛେ?" ବୋଲିକିରି। ମୁଇଁ କହିଲି, "ନାଇଁ, ପଣସ ସିଝେଇଥିଲି" ବୋଲିକିରି। ସେ କହିଲା, "ପଣସକେ ରଖିଦିଅ, କାଲି ମୁଇଁ ଘରୁ ସାମାନ ନେଇକିରି ଆସ୍ମି, ଆଉ ଆମେ ସେଥିରେ ମୁଇଁ ବନେଇକି ଦେମି ଗୁଟେ ନୂଆ ଆଇଟମ୍ଟେ, ମତେ ବହୁତ ଭଲ୍ ଲାଗ୍ସି, ତମର୍ ଲାଗି ବନେଇକି ଦେମି, ସେ ବହୁତ ଭଲ୍ ଲାଗେ।" ସେ ବୋଇଲେ, ମୁଇଁ କହିଲି କି ହଁ, ଠିକ୍ ଅଛେ, ହେନ୍ତା ହେଲେ କାଲି ବନାମା, ହେନ୍ତା ହେଲେ ଆଜି ନାଇଁ ବନୋ ବୋଇଲି। ମୁଇଁ ସେ ପଣସକେ ରଖିଦେଲି ଭିତରେ। ତ ସେ ବିଚରି ସକାଳୁ ସକାଳୁ ସବୁ ସାମାନ ଧରିକିରି ଆସିଥିଲା। ତ ସେ ବସିକି କହିଲା, "ମୁଇଁ ବନଉଛେଁ, ତମେ ଦେଖ, ତାପରେ ତମେ ନିଜେ ବନାବ" ବୋଇଲା। ତ ସେ ଆଜି ମତେ ବନେଇକି ଦଉଛେ। ତ ସେ ଯେ ବନେଇକି ଦଉଛେ ବୋଇଲେ ମୁଇଁ ସେଟା ଆପଣଙ୍କୁ ଦେଖାମି। ମୁଇଁ ତ ନିଜେ ନାଇଁ ବନେଇ ବୋଲି କ୍ରେଡିଟ୍ କାଇଁ ନେବି, ମୁଇଁ ବନେଇଛେ ବୋଲିକିରି। ତ ଆଜି ଆମେ ତାର ସେ ବନଉ, ଆଉ ମୁଇଁ ତାପରେ ଆପଣଙ୍କୁ ଏଡିଟିଂ କରିକି ସେଟା ଦେଖାମି। ଆଜି ଆମେ ଦୁଇ ଜଣ ମିଶିକିରି ପଣସ ତରକାରୀ ରାନ୍ଧୁଛୁଁ, ସେଟା ଫେର୍ ପୁରା ରୁରାଲ ମହାରାଷ୍ଟ୍ର ଷ୍ଟାଇଲରେ। ମତେ ତ ନା ଆସେ, ମତେ ଇଏ ବତାବା କେନ୍ତା କି ରାନ୍ଧସନ୍ ଯେ। ତ ଚାଲୁନ୍, ଆମେ ଆଜି ରାନ୍ଧମା ବସିକିରି ପଣସ ତରକାରୀ। ପଣସ ତରକାରୀ କି ଭଜା ଯେ, ସେଟା ବି ମୁଇଁ ନାଇଁ ଜାଣି, ବନାଲା ପରେ ଜଣା। ଫାର୍ଷ୍ଟ ଇତାର୍ ଲାଗି ବୋଲିକିରି କଳା ରାଶିକେ ଭାଜବାକେ ପଡୁଛେ। କଳା ରାଶି ଟିକେ ଫଟ ଫଟ ଫୁଟଲା ବାଗି ଭାଜି ଦେଲେ ହେଇଯିବା। ଇଟା ହେଲା ଗୋଟା ଧନିଆ ଆଉ ପାନମୁହୁରି। ଇଟାକେ ତାର୍ ଉପରେ ଫେର୍ ଥରେ, ରାଶିର୍ ଉପରେ ଫେର୍ ଥରେ ଇଟାକେ ବି ଟିକେ ଗରମ କରିକି ସେକିଦେମା। ଏଟା ସେ ଧନିଆ ଆଉ ପାନମୁହୁରିକେ ଫେର୍ ଥରେ ଗରମ କରାହେଲା। ତାର୍ ଉପରେ ନଡ଼ିଆ ବି ପଡ଼ବା। ମରାଠୀ ଖାନାରେ ନଡ଼ିଆ କମ୍ପଲସରି ହେ। ତାଙ୍କର ସବୁ ଆଇଟମ୍ରେ ଶୁଖା ନଡ଼ିଆ ଜରୁର ପଡ଼ସି। ତାର୍ ଉପରେ ଏଟା ଲଙ୍କା ଭାଜୁଛେ। ମରାଠୀ ମାନେ ବହୁତ ଲଙ୍କା ଖାଏସନ୍। ଏଟା ଶୁଖା ନଡ଼ିଆ ହେ, ଏଟାକେ ସେ ଗରମ କରୁଛେ ଏନ୍ତି କରି। ନମକ। ସେ ପେଷ୍ଟର ରସୁଣ, ଲଙ୍କା ମିଶେଇକିରି ଫେର୍ ଥରେ ପେଷ୍ଟ କରିଦିଆହେଲା। ପଣସକେ ଛୋଟ ଛୋଟ କରିକି ଚଟକି ଦଉଛେ। ଇଟା ଦେଖୁନ୍ କାଣା ଏ, ଇଟା ହେଲା କୋଇଲା। ଏଥିରେ କୋଇଲାର ବାମ୍ଫ ଦେବାକେ ପଡ଼ବା, ହେଥିଲାଗି ବୋଲି କୋଇଲାକେ ଆମେ ଜଲଉଛୁ ବସିକିରି। ଆଉ ସେ ଯେନ୍ ଗୁଣ୍ଡ କଲା ତାକେ, ପଣସକେ ସେ ଏବେ ବସିକିରି ମସଲା ସାଙ୍ଗରେ ମିକ୍ସ କରିଦେଇଛେ। ମଝିରେ କୋଇଲା ରଖିଦେଲା, କୋଇଲାର ଉପରେ ଦେଖ ବାମ୍ଫ ଆସଲା ସାଙ୍ଗେ ସାଙ୍ଗେ ତେଲ ପକେଇଦେଲା, ଆଉ ତାକେ ପୁରା ବନ୍ଦ କରିଦେଇକି ପୁରା ଜାକିକି ବନ୍ଦ କରିଦେଇଛେ। ତାର ଭିତରକେ ଯିବା ଯେନ୍ତି କି ଷ୍ଟିମ୍। ସେ ଜାକିକିରି ଧରିକି ଠିଆ ଉଠିଛେ, ତାର୍ ବାମ୍ଫ ନାଇଁ ପଳାବା ବୋଲିକିରି। ଜଷ୍ଟ ଟିକେ ଛାଡ଼ିଦେଲା କି ଟିକେ ବାମ୍ଫ ପଳେଇଗଲା, ଫେର୍ ଥରେ ଜାକିକି ଧରିକି ଠିଆ ଉଠିଛେ। ଇଟା ହେଇଗଲା ପରେ ଇଟାକେ ତୁମେ ମିକ୍ସ କରିଦିଅ। ତାପରେ ମୁଇଁ ଟେଷ୍ଟ କରମି ଇଟା କେନ୍ତା ହେଇଛେ ବୋଲିକିରି। ଏବେ ଇଟା ମୁଇଁ ଖାଉଛେ କେନ୍ତା ଲାଗୁଛେ ବୋଲିକିରି। ବାପରେ, ବହୁତ ଟେଷ୍ଟି ଏକଦମ। ଦୁକାନର ଚିକେନ ବାଗି ଲାଗୁଛେ, ବହୁତ ବହୁତ ଟେଷ୍ଟି। ପ୍ଲିଜ ଇଟା ଟ୍ରାଏ କରୁନ୍, ବହୁତ ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଏତେ ସୁନ୍ଦର ଟେଷ୍ଟି ଆଉ ବହୁତ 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 ବଢ଼ିଆ କରି ବନାଲା ପଣସର ଭଜା। ଆକ୍ଚୁଆଲି ଇଟା ଆମର ମାଲତୀ ବନେଇଛେ। ମୁଇଁ ଏତେ ଦିନ ତକ୍ ନାଇଁ ଜାନିଥି, 3 ବର୍ଷ କାମ କରୁଥିଲା, ଫିର୍ ବି ମୁଇଁ ନାଇଁ ଜାନିଥି ଯେ ସେ ଏତେ ସୁନ୍ଦର ବଢ଼ିଆ କୁକ୍ ବୋଲିକିରି। ବହୁତ ବହୁତ ଟେଷ୍ଟି ଲାଗୁଛେ। ପ୍ଲିଜ ଆପଣମାନେ ବନଉନ୍ ଆଉ ଖାଉନ୍, ଏତେ ସୁନ୍ଦର ହେଇକିରି ସେ ବନେଇଛେ। ଚଲୋ, ହାଏ ବୋଲୋ ମାଲତୀ। ହାଏ।